ହ୍ୟାଲୋ ଭିଉଅର୍ସ, ତ ଯେନ୍ତା କି ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍‌ର ଅନଲାଇନ୍ ଯେନ୍ଟା ଆମର୍ ଯାର୍ ଗାଡ଼ି ନମ୍ବରଟା ଲାଷ୍ଟକେ 1, 2, 3, 4 ଅଛେ, ସେମାନଙ୍କରଟା ତାର୍ ମାନେ ସେପ୍ଟେମ୍ବର 30 ତାରିଖ ତକ୍‌କେ ତାର୍ ମାନେ ଅନଲାଇନ୍ ଲାଷ୍ଟ ଥିଲା। ସେମାନେ ସେ ଭିତରେ କରିଦଉଛନ୍ ତ ଭଲ୍ କଥା, ନି ହେଲେ ଫାଇନ୍ ଲାଗ୍ବା ବୋଲିକରି ତାର୍ ମାନେ ନ୍ୟୁଜ୍ ମାନକୁ ସାମ୍ନାକେ ଆସୁଛେ। ତ ଅନଲାଇନ୍ କଲା ବେଲେ ବି ତାର୍ ମାନେ ବହୁତଟେ ପ୍ରୋବ୍ଲେମ୍ ଫେସ୍ କରବାକେ ପଡୁଛେ। ଆମର୍ ଭିଉଅର୍ସ ମାନେ କମେଣ୍ଟ କରିଥିଲେ ଯେ ବହୁତ ଏନ୍ତା ସେନ୍ତା ପ୍ରୋବ୍ଲେମ୍ ମାନେ ହଉଛେ। ତ ଆମେ ବି କେତେଟା ଅନଲାଇନ୍ କଲା ବେଲେ ଆମେ ବି କେତେ ପ୍ରୋବ୍ଲେମ୍ ଫେସ୍ କନୁ। ତ ଆଜି ସେ ପ୍ରୋବ୍ଲେମ୍‌କେ ଡିସ୍କସ୍ କର୍ମା, ଯେନ୍ଟା କି ଆପଣ ସ୍କ୍ରିନ୍‌ରେ ଦେଖି ପାରୁଥିବେ ଯେ ଇ ପ୍ରୋବ୍ଲେମ୍ ମାନେ ବି ହେଇ ବସୁଛେ, ଯେନ୍ଟା କି ପଇସା କଟି ଯାଉଛେ, ତାର୍ ମାନେ ରିସିପ୍ଟ ଡାଉନଲୋଡ୍ ନି ହେବାର୍, ତାର୍ ମାନେ ଭାଇଟାଲ ଡିଟେଲ୍ସ not found ହେଇଗଲା, କି ଆରସି କାର୍ଡର ତାର୍ ମାନେ ଏକ୍ସପାୟାର ହେଇଗଲା। ତ ଇ ଭିଡିଓରେ ମୁଇଁ ବତାମି ଯେ କେନ୍ତା କରି ତାର୍ ମାନେ ସେ ପ୍ରୋବ୍ଲେମ୍‌କେ ସଲ୍ଭ କରବ। ତ ଚାଲ, ଭିଡିଓକେ ଷ୍ଟାର୍ଟ କର୍ମା। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ଯେ ଯଦି ବି ଆମର ଚ୍ୟାନେଲକେ ନୂଆ କରି ଦେଖୁଛେ ବୋଲେ ଚ୍ୟାନେଲକେ ସବସ୍କ୍ରାଇବ କରିଦିଅ ଆର୍ ପାଖେ ଥିବା ବେଲ୍ ଘଣ୍ଟିକେ ଦବେଇ ଦିଅ, ଯେନ୍ଟା କି ତାର୍ ମାନେ ଆମେ ଯେତେବେଲେ ବି ତାର୍ ନୂଆ କରି ଭିଡିଓ ଅପଲୋଡ କରମୁ ତ ନୋଟିଫିକେସନ ଆପଣକେ ଜଲ୍ଦି କରି ପହଞ୍ଚି ଯିବା। ତ ପହେଲା ପ୍ରୋବ୍ଲେମଟା ହଉଛେ ଯେନ୍ଟା କି "Vehicle up to date has been expire, vehicle tax is not paid" ବୋଲିକରି ଯେନ୍ଟା ଭେହିକଲ୍ ରେସ୍ପନ୍ସର ଆମର୍ ବାହନ ରେସ୍ପନ୍ସ ବୋଲିକରି ଗୁଟେ ଆସୁଛେ। ତ ତାର୍ ସଲ୍ୟୁସନ୍ ହଉଛେ ଆମର୍ ଆରସି କାର୍ଡରେ ଦେଖୁଥିବ, ତାର୍ ମାନେ ଭ୍ୟାଲିଡ୍ ଡେଟ୍ ଯେନ୍ଟା ଅଛେ ସେଟା ଆଉଟ୍ ଅଫ୍ ଡେଟ୍ ହେଇଗଲାନ। ତ ସେକେଣ୍ଡ ପ୍ରୋବ୍ଲେମଟା ହଉଛେ ଆମର ଯେନ୍ଟା "Transaction under process, please wait for 24 hours"। ତ ଇଟା ହଉଛେ ଆମର୍ ବ୍ୟାଙ୍କର ସର୍ଭର ଡାଉନ୍ ଥିଲେ ପେମେଣ୍ଟ ତାର୍ ମାନେ ଫେଲ୍ଡ ହେଇଯାଏସି। ଫେଲ୍ଡ ହେଇ ସାରିଲା ପରେ ଆମକୁ ତାର୍ ମାନେ 24 ଘଣ୍ଟା ୱେଟ୍ କରବାର୍ ଲାଗି ତାର୍ ମାନେ ମେସେଜଟା ଆସିଯାଏସି। ତ ଏଥିର୍ ସଲ୍ୟୁସନ୍ ହଉଛେ ଆପଣ ତାର୍ ମାନେ 24 ଘଣ୍ଟା ତକ୍ ୱେଟ୍ କରୁନ୍, ଅଟୋମେଟିକ୍ ପ୍ରୋବ୍ଲେମ୍ ସଲ୍ଭ ହେଇଯିବା। ତ ଇଟା ଆମେ କଷ୍ଟମର କେୟାରକେ ପଚରେଇ କରି ଜାନି ପାରନୁ ଯେ ଏନ୍ତା କିଛି ସଲ୍ଭ ହେସି ବୋଲିକରି। ତ ଆପଣମାନଙ୍କର ଠାନେ ବି ଯଦି ଏନ୍ତା ପ୍ରୋବ୍ଲେମ୍ ହେଇଛେ, ତ ଆପଣ ବି 24 ଘଣ୍ଟା ୱେଟ୍ କରୁନ୍, ପ୍ରୋବ୍ଲେମ୍ ସଲ୍ଭ ହେଇଯିବା, ଆର୍ ଥରେ ଆପ୍ଲାଏ କରିପାରବେ। ଯେନ୍ତା କି ଆମର୍ 1 ଅକ୍ଟୋବର ନୁ ଫାଇନ୍ ଲାଗ୍ବା 4000, 5000, 10,000 ତକ୍, ଯାର୍ ଗାଡ଼ି ନମ୍ବରଟା ତାର୍ ମାନେ ଲାଷ୍ଟକେ 1, 2, 3, 4, 1, 2, 3, 4 ଅଛେ, ସେମାନେ ସେପ୍ଟେମ୍ବର 30 ସୁଦ୍ଧା ଅନଲାଇନ୍ କରିଦେବାକେ ବାଉଣ୍ଡ ଥିଲା। ତ ତାର୍ ମାନେ ସରକାର ସେଟା ବଢ଼େଇ ବି ପାରନ୍, କାଏଁ ହେଲା ଯେ ସୋରୁମ୍ ମାନେ ଯେତେ ଅଛେ, ତାର୍ ମାନେ ଓଭରଲୋଡ ହେଇଗଲାନ। ତାର୍ ମାନେ high security number plate online କରିଦଉଛନ୍। ଯେନ୍ ଡେଟ୍‌ରେ ଫିଟମେଣ୍ଟ ଆପଏଣ୍ଟମେଣ୍ଟ ଥିଲା, ସେ ଡେଟ୍‌ରୁ 7 ଦିନ, 8 ଦିନ, 10 ଦିନ, 15 ଦିନ ଲେଟ୍ ହେଇଯାଉଛେ। ତ ତାର୍ ମାନେ ବହୁତ ହେଭି, ତାର୍ ମାନେ ଆର୍ ପାରେ ପାରେ ତ ସଫ୍ଟୱେୟାର, ସରି, ପାରେ ପାରେ ତ ଆମର୍ ୱେବସାଇଟ୍ ବି କ୍ରାଶ୍ ହେଇଯାଉଛେ, ହ୍ୟାଙ୍ଗ ହେଇଯାଉଛେ, ତାର୍ ମାନେ ଓଭରଲୋଡ। ଆର୍ ଆଉ ଗୁଟେ କଥା ଜାନିଥିବ ଯେ ଏବେ ରେଟ୍ ବି ବଢ଼େଇ ଦେଲାନ, ଯେନ୍ଟା କି 90 ଟଙ୍କା ଲେଖାନ୍, ତାର୍ ମାନେ ଚାର୍ଜ ବି ବଢ଼େଇ ଦିଆଗଲାନ। ତ ଯେ ଯଦି ବି ଅନଲାଇନ୍ ନି କରବାର୍ ବୋଲେ ଅନଲାଇନ୍ କରିଦିଅ। ଆର୍ ଚାଲାନ୍ ନୁ ଯଦି ବି ବଞ୍ଚବାର୍ ଅଛେ ବୋଇଲେ ତ ଅନଲାଇନ୍ କରିଦିଅ, ସେପ୍ଟେମ୍ବର 30 ସୁଦ୍ଧା ପୁରା ଅନଲାଇନ୍ କରିଦିଅ। ଆର୍ ସେ ରିସିପ୍ଟଟା ଧରିକରି ଯାଉଥ ଯେନ୍କେ ବି ଗଲେ। ତ ପୁଲିସ୍ ଯଦି ବି ଚେକିଂ ଫେକିଂ କଲା କି ହାଇ ସିକ୍ୟୁରିଟି ନମ୍ବର ପ୍ଲେଟ୍ କାଏଁ ହେଲା ଯେ ନି ଲଗାଲ ବୋଇଲା ବୋଲେ ରିସିପ୍ଟଟା ଦେଖି ପାରବ, ଅନଲାଇନ୍ କରିଛେଁ ବୋଲେ, ତ ଚାଲାନ୍ ନୁ ବଞ୍ଚିଯିବ। ତ ପ୍ରୋବ୍ଲେମ୍ ମାନେ ହେଇଯାଉଛେ ବହୁତରେ। ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଲାଇକ୍ କର, କମେଣ୍ଟ କର, ସେୟାର କର। ଆର୍ କେନ୍ ଟପିକ୍‌ରେ ଆପଣଙ୍କୁ ଭିଡିଓ ଦରକାର, ଯେନ୍ଟା କି ପ୍ରୋବ୍ଲେମ୍ ମାନେ ହଉଛେ ଅନଲାଇନ୍ କରବାର୍ ଲାଗି, ଯେନ୍ଟା କି ଯେନ୍ ଟପିକ୍ ବିଷୟରେ ହଉ, ଯେନ୍ଟା କି ଅନଲାଇନ୍ ହେଇଗଲା ତମର କାଷ୍ଟ, ରେସିଡେଣ୍ଟ, ଇନକମ୍ ଠାରୁ ଷ୍ଟାର୍ଟ କରି କରି ଯେନ୍ଟା ଜବ୍ ରିଲେଟେଡ୍ ହଉ କି ଯେନ୍ ଟାଇପ୍‌ର ହଉ, ସେଟା କମେଣ୍ଟ କର। ଆରୁ ଡେସ୍କ୍ରିପସନ୍‌ରେ ଦେଇ ଦେଇଛେଁ ମୁଇଁ ଯେ କେନ୍ କେନ୍ ଟାଇପ୍‌ର ଆମେ ଅନଲାଇନ୍ କାମ ମାନେ କରସୁଁ। ତ ହେଲ୍ପଫୁଲ୍ ହେବା ଯଦି ବି ଆପଣ କମେଣ୍ଟ କରବେ ଆର୍ ସେ ବିଷୟରେ ଆମେ ଭିଡିଓଟା ବନାମୁ ବେଲେ ଆପଣଙ୍କୁ ଏକା ସୁବିଧା ହେବା ଯେ ଦେଖି ଦେଖି କରି ଷ୍ଟେପ୍ ବାଇ ଷ୍ଟେପ୍ କ୍ଲିୟର୍ ହେଇଯିବେ ଆର୍ ଅନଲାଇନ୍ କରବେ। ତ thank you.